ସକାଳ ସକାଳ ଆମେ ମୁଲିପାଲିକେ ପଢ଼ି ଯାଉଛୁଁ। ଇ ରାସ୍ତାକେ ତ କେବେ ବନେଇ ନା ପାରବାର୍ ସରକାର, ମେଟାଲକେ ଅଲଗେଇ ନା ତାଇ ଆମେ ନୁକରି ଯାଏତୁ ଏତୁ। ଯଦି ରାସ୍ତାକେ ବନେଇ ନି ପାରବାର୍ ବେଲେ ଇ ମେଟାଲକେ ଅଲଗେଇ ଦିଅ, ଆମେ ଭଲସେ ଯିମୁ ଆସ୍ମୁ। କେତେ ଦିନ ମେଟାଲ ଥି ଆଉ ପଥର ଥି ପଡ଼ିକରି ଖେଣିଆ ଖାବରା ହେଉଥିମୁ? ରାସ୍ତାକେ ତୁରନ୍ତ ବନ, ନେଲେ ତମର ମେଟାଲ ନେଇଯାଅ ବୋଲି କହିଛନ୍ ସୁଖାସୁଡ଼ାର ଗାଁର ଲୁକେ। ପ୍ରାୟ 5 ବରଷ ହେଲାନ ଇଟା ରାସ୍ତା ବନଉଛନ୍ ମୁରଲିପାଲିନୁ ସୁଖାସୁଡ଼ାକେ, ଯେ ବନେଇ ନି ହେସାରନ୍। କାଏଁ ରାସ୍ତା କିଏ ବନଉଥିଲା, ଇଟା ଆଉ ବନବା କି ଅଧା ବନେଇକରି ସବୁ ପଏସା ମାରିଦେଲେନ? ଯଦି ରାସ୍ତା ବନବାରଟା ବନ୍ଦ ପଡ଼ିଛେ, କାଁଜେ ବନ୍ଦ ପଡ଼ିଛେ, କିଛି ସୋର୍ ନି ମିଲବାର ବୋଲି କହିଛନ୍ ଗ୍ରାମବାସୀ। ଗାଁର ଲୋକ୍ ତ ସୋର୍ ନି ପାଇଲେ ଠିକ୍ ଅଛେ, କିନ୍ତୁ ଯେନ୍ ବିଭାଗ ଆଡ଼ୁ ଇ ରାସ୍ତା ବନାଉଛେ, ସେ ବିଭାଗ କେନ କାନେ ତେଲ୍ ଦେଇକରି ଶୁଇଛେ। ବ୍ଲକ ପ୍ରଶାସନ, ଜିଲ୍ଲା ପ୍ରଶାସନ ଓ ଲୋକାଲ ଲୋକମାନେ ଯେନ୍ମାନେ ନିଜକେ ନେତା ଆଉ କହେସନ୍, ସେମାନେ କାଣା କରୁଛନ୍? ରାସ୍ତା କାଁଜେ ନି ବନବାର୍ ଯେ ଜବାବ ଦିଅ ଗାଁର ଲୋକକୁ। ଆଉ କେଭେ ତକ୍ ବନାବ ଯେ ବତେଇ ବି ଦିଅ। ରାସ୍ତା ଅଧା ବନିଛେ, ମେଟାଲ ଗିଜିଛେ ବୋଲି ସବୁଆଡ଼େ ଅଭିଯୋଗ କରି ସାରଲେନ, ହେଲେ କାହିଁ କିଛି କାମ ନାଇଁ ଦେବାର୍। ହେ ରାସ୍ତା ବନଉଛ ଯେ କାର୍ ରଏତି ଜମି ବାହାରୁଛେ କେଁ? ଯଦି ଟିକେ ରଚେ ରଏତି ଜମି ବାହାରୁଛେ ବେଲେ ଘିନ ତାର୍ ନୁ ରୋଡ ବନ। ଇ ରାସ୍ତା ବନିଗଲେ ସୁଖାସୁଡ଼ାନୁ ସୁବିଧା ଥି ଚପାକ୍ କରି 2 କିଲୋମିଟର ଥି ମୁରଲିପାଲି ଆସି ହେବା। ଛୁଆମାନେ ଏନ୍ତା ରାସ୍ତାରେ କେନ୍ତା କରି ଡେଲି ସ୍କୁଲ ଯିବେ ଆସବେ? ଆଉ ଇଥିନି ଆସଲେ ସେମଲିଆ ଦେଇକରି 12 କିଲୋମିଟର କିନ୍ଦିରବାର୍କେ ପଡୁଛେ। ତ ତମର ଡିଜାଇନ ମରା ବନ୍ଦ କର, ଆର୍ ରାସ୍ତାକେ ପହେଲା ବନ ଯେ ସୁବିଧା ହେବା ବୋଲି ଗ୍ରାମବାସୀ ଦାବି କରିଛନ୍। ସବୁଦିନ ଯିବାର୍ ଲାଗି ଅସୁବିଧା ହଉଛେ, ଇଟା ବନେଇ ତାହେଲେ ଭଲ୍ ହେତା, ଭଲ୍ କରି ଯାଇ ପାରତ।